ଶୟତାନ ପ୍ରେମିକର ନାରକୀୟ କାଣ୍ଡ। ପ୍ରେମିକାକେ ତଣ୍ଟି ଚିପିକିରି ହତ୍ୟା। 2 ବର୍ଷର ସମ୍ପର୍କ, ପ୍ରେମ ସମ୍ପର୍କ। ଆଉ ପ୍ରେମ ସମ୍ପର୍କ ପରେ ମୁକ୍ତ ଆକାଶର ବିହଙ୍ଗ ଭଳିଆ ଉଡ଼ି ବୁଲୁଥିଲେ ଦୁହି ଜଣ। ଦୁହି ଜଣ ଦୁହି ଜଣକେ ବୁଝି ସାରିଥିଲା ବେଲକେ ବିବାହ କରବାର ପ୍ରତାରଣା ନେଇକିରି ପ୍ରେମିକାକେ ହତ୍ୟା କଲା ଜହ୍ଲାଦ ପ୍ରେମିକ। ଘଟଣା ଘଟିଛେ ସମ୍ବଲପୁର ଜିଲ୍ଲା କୁଚିଣ୍ଡା ଥାନା ଅଞ୍ଚଳନେ। ଗୁଟେ ମହୁଲପାଲି ଥାନା ଅଞ୍ଚଳର 24 ବର୍ଷିୟା ଟୁକେଲ ସରିତା ସା କୁଚିଣ୍ଡାନେ ରହିକିରି ବ୍ୟୁଟି ପାର୍ଲରନେ କାମ କରୁଥିଲା ବେଲକେ କୁଚିଣ୍ଡା ଥାନା ଅଞ୍ଚଳର ତେଲିକୁଣ୍ଡାପୋଷିର ଜଣେ ଯୁବକ ସାଙ୍ଗରେ ତାର ପ୍ରେମ ସମ୍ପର୍କ ଗଢ଼ି ଉଠିଥିଲା। ଦୀର୍ଘ ଦିନର ପ୍ରେମ ସମ୍ପର୍କ ପରେ ଉଭୟଙ୍କର ଭିତରେ ତିକ୍ତତା ସୃଷ୍ଟି ହେଇଥିଲା ବିବାହକେ ନେଇକିରି। ଝିଅ ଟୁକେଲ ସେ ତାର ପ୍ରେମିକ ପିଲାକେ ବିହା ହେବାର ବାଧ୍ୟ କରୁଥିବାର କୁହାଯାଉଥିଲା ବେଲକେ ଘଟଣା ଧୀରେ ଧୀରେ ଗମ୍ଭୀର ହେଇଥିଲା। ଆଉ ଗଲା 16 ତାରିଖ ସନ୍ଧ୍ୟା ବେଲେ ପ୍ରେମିକ ଗୋଟେ ବୋଲେରୋ ଗାଡ଼ିରେ ପ୍ରେମିକାକେ ଉଠେଇ ନେଇକିରି ଓଢ଼ଣୀରେ ତାର ତଣ୍ଟି ଚିପିକିରି ହତ୍ୟା କରିକିରି ଜମନକିରା ଥାନା ବଡ଼ରମା ଜଙ୍ଗଲରେ ଫିଙ୍ଗି ଦେଇଥିବାର ଘଟଣା ସାମ୍ନାକେ ଆସିଥିଲା। ଗଲା କାଏଲ ଗୋଟେ ଯୁବତୀର ମୃତଦେହ ପୋଲିସ ଠାବ କରିଥିଲା ବେଲକେ ନିଖୋଜ ସରିତାର ପରିବାର ଲୋକ ଦେଇଥିବାର ଅଭିଯୋଗକେ ଆଧାର କରିକିରି ପୋଲିସ ଖୋଳତାଡ଼ ଆରମ୍ଭ କରିଥିଲା। ଆଉ ସରିତାର ପରିବାର ଲୋକ ନେଇକିରି ଚିହ୍ନଟ କଲା ପରେ ପୋଲିସ ସରିତାର ବୟଫ୍ରେଣ୍ଡ ଅନିଲକେ ଗିରଫ କରିଥିଲା ଏବଂ ତାର ସାଙ୍ଗେ ସାଙ୍ଗେ ବୋଲେରୋ ଗାଡ଼ି ଯେନ୍ ବ୍ୟବହୃତ ହେଇଥିଲା ହତ୍ୟାକାଣ୍ଡରେ, ବୋଲେରୋ ଡ୍ରାଇଭରକେ ବି ଗିରଫ କରିଥିଲା। ଘଟଣା ଏତ୍କି ଦିନ ସରି ପୋଲିସର ତୀକ୍ଷ୍ଣ ନଜର ଘୁରି ବୁଲୁଥିଲା ବେଲକେ ବୋଲେରୋ ଗାଡ଼ିରେ ଆଉ ଜଣେ ଡ୍ରାଇଭରର ସହଯୋଗୀ ଥିଲା, ତାକୁ ବି ଆଜକା ପୋଲିସ ଗିରଫ କରିଛେ। ହତ୍ୟାକାଣ୍ଡରେ ବ୍ୟବହୃତ ଗାଡ଼ିକେ ପୋଲିସ ଜବତ କରିଥିଲା ବେଲକେ ମୁଖ୍ୟ ଅଭିଯୁକ୍ତ ଅନିଲକେ ଆଉ ବୋଲେରୋ ଡ୍ରାଇଭର ଆଉ ତାର ସହଯୋଗୀକେ ଗିରଫ କରିକିରି କୋର୍ଟ ଚାଲାଣ କରିଛେ। ଆଉ ଏବେ ବି ପୋଲିସ ତଦନ୍ତ ଜାରି ରଖିଥିଲା ବେଲକେ ସାଇଣ୍ଟିଫିକ ଟିମ୍ ପହଞ୍ଚିକିରି ତଦନ୍ତ କରୁଛେ ଏବଂ ଭିନ୍ନ ଭିନ୍ନ କିସମର ନମୁନା ସଂଗ୍ରହ କରୁଛେ। ଇ ନେଇକିରି ଏସଡିପିଓ ଗଲା କାଇଲ ସୂଚନା ଦେଇଥିଲା ବେଲକେ ନିଖୋଜ ଖବରକେ ନେଇକିରି ପରିବାର ଲୋକ ବି କହି ସାରିଛନ୍। କୁଚିଣ୍ଡା ଥାନା ସାମ୍ନାନୁ ଦେବେନ୍ଦ୍ର ବେହେରା, ଓଟିଭି।